ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ହେଇକରି ଥିବ। ମୁଇଁ ବି ବହୁତ ହି ଭଲ୍ ଅଛେଁ। ତ ଇଟା ହଉଛେ ଦୁଇପହର ଟାଇମ୍ ହେ, 1ରୁ 1:30, 2 ବଜେ ଭିତରର ଟାଇମ୍। ଇଟା ଆଜି ଆମେ ଯାଉଛୁଁ ଆମର୍ ଗାଁର ଏମ୍ଇ ସ୍କୁଲ, ଯେନ କି ଆମର୍ ଏସ୍ଏଚଜିର ସ୍ୱୟଂ ସହାୟକ ଗୋଷ୍ଠୀର ଗୁଟେ ବୈଠକ ଅଛେ। ତ ସେନ ଆଜି ମିଟିଂ ଫିଟିଂ କାଣା ଡିସାଇଡ୍ ଡିସ୍କସ୍ କରବେ, ତ ସେଥିର୍ ଲାଗି ଆମେ ଯାଉଛୁଁ ଆମର୍ ଗାଁର ଏମ୍ଇ ସ୍କୁଲ। ଆର୍ ଆଜି ଆପଣମାନଙ୍କୁ ଆମର୍ ଗାଁର ଏମ୍ଇ ସ୍କୁଲ ବି ଟିକେ ଦେଖେଇଦେମି, କେନ୍ତା ଅଛେ, କାଣା ଅଛେ, ସବୁ ଆପଣମାନେ ଦେଖିପାରବେ। ତ ଚାଲନ୍ ଯିମା। ଆରୁ ଭାବୁଥିବେ ଯେ ଦିଦି ସକାଲୁ ସକାଲୁ ଭିଡ଼ିଓ ଦଉଥିଲେ, କାଣା ହେଲା ଯେ ଭିଡ଼ିଓ ନାଇଁ ଦେବାର୍ ବୋଲିକରି। ତ ମତେ କିନି ରାତିରେ ଭିଡ଼ିଓ ବନେଇ ସାରଲା ପରେ ଏଡ଼ିଟ୍ କରବାର୍ ଲାଗି ବହୁତ ପ୍ରୋବ୍ଲେମ୍ ହଉଛେ, ଏଡ଼ିଟ୍ କରି ନାଇଁ ପାରବାର୍ ନା। 8 ବାଜଲା ବେଲେ ଦେବ୍ ନେଇଯାଉଛନ୍ ଫୋନ୍କେ, ତ ହେଥିର୍ ଲାଗି ଏଡ଼ିଟ୍ କଲେ ତ ସେ ସକାଲୁ ମୁଇଁ ଭିଡ଼ିଓ ଦେମି। ତ ମୁଇଁ ସକାଲୁ ସକାଲୁ ଇଟା ଗାଧି କରି ଆସିଲା ପରେ ଭିଡ଼ିଓ ଏଡ଼ିଟ୍ କରୁଛେଁ, ତ ସେଥିର୍ ଲାଗି ଟିକେ ଟିକେ ଲେଟ୍ ହେଇଯାଉଛେ। ତ ଆଗ ଦଉଥିନି ମୁଇଁ ସକାଲର 7 ବଜେ, ଏବେ ଦେମି ହେଇ 10-11 ବଜେ ଦେମି, 10ରୁ 12 ଭିତରେ ଭିଡ଼ିଓ ଦେମି। ତ ଆମେ ଆସିଗନୁ ନା ଏମ୍ଇ ସ୍କୁଲ ପାଖ୍କେ। ଆର୍ ଇଟା ହଉଛେ ସେନର୍ ଏଣ୍ଟ୍ରି ଗେଟ୍। ଆର୍ ଇଟା କିନି ଆମର୍ ଗାଁର ଯେନ୍ ବସ୍ତି କିନି, ଯେନ ଆମର୍ ଧର ଆମର୍ ଘରରୁ 100 ମିଟର ଦୁରିଆରେ ଅଛେ ଇ ସ୍କୁଲଟା। ତ ଇନ ଆଜି ମିଟିଂ ହେବା। ଆରୁ ଦେଖ, ଇଟା ଭିତରେ ଏନ୍ତା ଅଛେ, ପୁରା ଫିଲ୍ଡ ବାଗି, ପୁରା କେତେ ମସ୍ତ ଅଛେ। ଆର୍ ଶୋ ଗଛ୍ ମାନେ ବି ଜଗେଇଛନ୍, ତ କେତେ ବଢ଼ିଆ ଦେଖା ଯାଏସି। ଆରୁ ଇଟା ସବୁ କେଁ କେଁ କ୍ୱାର୍ଟର ମାନେ ଅଛେ। ଇନୁ 1ରୁ 7 କ୍ଲାସ୍ ତକ୍ ପଢ଼ା ହେସି ବୋଧେ, ମତେ ହେନ୍ତା ଲାଗ୍ସି। ଆରୁ ଶୋ ଗଛ୍ ମାନଙ୍କର୍ ଲାଗି ବେଶୀ ସୁନ୍ଦର ଦେଖା ଯାଉଥିଲା। ଆରୁ ଯେତେବେଲେ ସ୍କୁଲ ଖୁଲା ଥିଲେ ହେଟା ମାନେ ସବୁ କଟା ବଛା ଯେନ୍ ଶୋ ଗଛ୍ ମାନକେ କାଟସନ୍ କିନି, ତ ହେଥିର୍ ଲାଗି ଆର୍ ଟିକେ ସୁନ୍ଦର ଦେଖା ଯାଏସି। ହେଲେ ଇଟା ତ ସ୍କୁଲ ନାଇଁ ଖୁଲା ହେବାର୍, ତ ଗଛ୍ ମାନେ ହେ ସାଙ୍ଗେ ବଢୁଛେ। ଆରୁ ଆସିକରି ପାଏନ୍ ଟିକେ ଟିକେ ଦଉଥିବେ, ଦଉଥିଲେ, ନାଇଁ ହେଲେ ତ ନାଇଁ। ମୁଇଁ ବି ହେତେ ମୋର୍ ସୋର୍ ନାଇଁ ନା, ବୋଲେ ନାଇଁ ଜାନବାର୍ କହ। ତ ଇଟା ହଉଛେ ଆମର୍ ଗାଁର ସ୍କୁଲ, ଯେନ୍ଟା କି ଏମ୍ଇ ସ୍କୁଲ। ଆରୁ ଇନ ଆମେ ମିଟିଂ କର୍ମା ଏବେ, ଯେନ୍ଟା କି କେନ୍ ଉପରେ ଅଛେ, ଲାଇଫ୍ ଇନ୍ସୁରାନ୍ସ ଉପରେ ଅଛେ ଆଜିର୍ ମିଟିଂ। ତ ଯେନ୍ ପ୍ରଧାନମନ୍ତ୍ରୀ ଯୋଜନା ତରଫରୁ ମିଲସି, ସେ ଉପରେ ଆଜିର୍ ମିଟିଂଟା ଅଛେ। ତ ମିଟିଂ ସରଲା ପରେ ଇଟା ଆମେ ଯାଉଛୁଁ ନା ଆମର୍ ଘରକେ। ଆରୁ ଅଂଶିକାକେ ବି ଆନିକରି ଆସିଥିନି, ସେ କିନି ମତେ ଛାଡ଼ି କରି ବିଲକୁଲ ରହି ନାଇଁ ପାରେ। ତ ଚାଲନ୍, ମୁଇଁ ଘରକେ ଯାଏସିଁ, ତାପରେ ଯାଇକରି କଥା ହେମି। କାହିଁ ଭାଗୁଛୁ? I am going ready. ହେ ଦେଖ ନନୀ, ହେଦେ ହେଦେ ଆର୍ ଯାଉଛେ ଚପଲ ପିନ୍ଧି କରି। ପାଠ ପଢ଼ି ଯାବେଲେ। ଚାଲ, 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 ଘରକେ ଚାଲ। ହେଦେ, ହେଦେ। ତୁଇ ବୁଲି ଯିବୁ, ପାଠ ପଢ଼ ବଏଲେ, ହେଁ? ଦେଖନୁ, ପଢ଼ମି ବଏଲା ହେଁ, ଯାଇଥିଲା, ଫେର୍ ନାଇଁ ପଢ଼ି କରି ମାଡ଼ ଡରେ ଭାଗି ଆଇଛେ। ମାଡ଼ ନାଇଁ ଖେଲେ ପାଠ ହେବା? ଯିଏ ଖାଇବ ମାଡ଼ ତାକୁ ହବ ପାଠ। ଏଟା ଶାଗ୍ ତୁନ୍ ସବୁ ଫିରି ଆସିଥିଲା, ମିର୍ଚା, ବାଇଗନ୍ ଆର୍ ଜହ୍ନି ନେ। ନେଇ କରନୁ ନନୀ ତମେ ବି। ତୁଇ ଯା, ତୁଇ ଯା, ତୁଇ ଯା ନା, ତୁଇ ଯା। ଯ ନା, ଯ, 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 ତମେ ଯ। ହଁ, ପିଟ୍ ମୁ ଆଧ ନା। ତୋର ବାପାକେ ବାଇଗନ୍ ବେଟି ଲାଗ। କେନେ ଗଲୁନୁ? ତୋର ବାପାକେ ବାଇଗନ୍ ବେଟି ଲାଗ। ଆର୍ ଇନ ଦେଖ, ସାରୁ। ଏବେ ବୁଲେଇ ନେବେ ନେ। ଯେନ୍ ଇଂଲିଶ କହେସ ତମେ ଯେତେ ହୋ ବୁଆ। ଦେଖୁଛ ଆମର୍ ଟୁକେଲ୍ କେତେ ମେହନତି, ତାର୍ ବାପାର୍ କବାର୍ କରି ଲାଗୁଛେ, ନାଇଁ ହୋ? ତାର୍ ମା ସତ୍ କଥା, ତାର୍ ମା ଛି ବି ନି ଦେଖନ୍। ମୋର୍ ଟୁକେଲ୍ ଜାନା କରୁଥିଲେ ବି ଛୋଟ ହେଲେ କାଁ ହେଲା, ଖୁବ୍ ବୁଦ୍ଧି ଅଛି। ଖୁବ୍ ବୁଦ୍ଧି ଅଛି। ତାକେ ନି କହେବା ଆଗରୁ ସେ କରି ଦେଇଥିଲେ। ଖୁବ୍ କାମ୍ କରସି। ବେଟି। ହଁ, ତମର୍ ବେଟି ଆରୁ। ହଁ, ଏକ ନମ୍ବର, ପୁରା ଏକ ନମ୍ବର। ମିର୍ଚା ନାଇଁ, ଖାଲି ବାଇଗନ୍ ଜୁଗରା। ମିର୍ଚା ବି ଜୁଗରା ଦେ ବେଟା, ଆର୍ କେ ହଇରାଣ ହବୁ। ଇଟା ମାନେ ଜୁଗରା। ତାର୍ ମା 4 ବଜେ ରାତିରୁ ଉଠିକରି କାମ୍ କରି ଦଉଥିଲା, ସୋର୍ ନାଇଁ ନା, ସେଦିନ ପାସରି ଗଲ। କାଁ କରବ, ଏବେ ଘୁଷୁରି ହେଇଗଲା ନା। ଏବେ ମତେ 6 ବଜେ ତକ୍ ନାଇଁ ଶୁଇଲେ ନିନ୍ଦ ପୁରା ନାଇଁ ହେବାର୍ ହୋ। ମାନେ ଯଉତ ବୁଲେଇ, ଆମେ କର୍ମା ଆମର୍ କାମ୍, ଚାଲ। ତ ଦେବ୍ ଗଲା ପରେ କିନି ମୁଇଁ କପଡ଼ାଟା ଚହତିବାର ଷ୍ଟାର୍ଟ କନି। ଷ୍ଟାର୍ଟ କରବାର ଭିତରେ, ମାନେ ଚହତିବାର ଭିତରେ କିନି ଗଲା ଲାଇଟ୍‌ଟା ପଲେଇ। ଆର୍ ଲାଇଟ୍ ନାଇଁ ଥିଲେ ବହୁତ ସାରା ଗରମି ହେସି, ଏତ୍କି ଝାଲ ଦେସି ଯେ କହ ନାଇଁ। ତ ଲାଇଟ୍ ଆସୁ ଏନି ମୁଇଁ ବାହାରକେ ପଲାନି, ବାହାରେ ମୋର୍ ଭିଡ଼ିଓ ସିଡ଼ିଓ ଯେନ୍ ଅପଲୋଡ଼ କରବାର ଥିଲା ସବୁ ସାରି ଦେନି। ଆର୍ ଲାଇଟ୍ ଯେତେବେଲେ ଆସ୍ଲା କିନି, ଆସିକରି ଚହତିବାର ଭିତରେ ଦେବ୍ ପଲେଇ ଆସିଥିଲେ ନା ସାମାନ ବିକି କରି, ତ ନେଇ ଉଠଲା କହ। ତ ମୁଇଁ କହେଲି ଯେ ଏତ୍କି ଜଲ୍ଦି କେନ୍ତା ପଲେଇ ଆସ୍ଲ, ସାମାନ ନାଇଁ ବିକି କେଁ? ଯେ କିଏ ଗୁଟେ ନାଇଁ ଘିନ୍ଲେ କାଣାକେ ବିକ୍ମି, ସବୁଦିନ୍ ଲୋକମାନେ ତ ବୁଲଉଛନ୍, କାଣାକେ ଘିନ୍ବେ ହେଲେ ବେଲେ। ଆର୍ ସେମାନେ କହେଲେ, ତ ମୁଇଁ ହଉ ହେନ୍ତା ହେଲେ କହେଲି। ଆର୍ ତାପରେ ମୁଇଁ ଚହତିବାର ଷ୍ଟାର୍ଟ କନି। ତ ଆଜି ଯେନ୍ ଆମେ ମିଟିଂରେ ଯାଇଥିନୁ, ସୁରକ୍ଷା ବୀମା ଯୋଜନା ଆରୁ ଜୀବନ ଜ୍ୟୋତି ବୀମା ଯୋଜନା ଆପଣମାନେ କରିଛନ୍ କେଁ ଯେ ମୋର୍ ସାଙ୍ଗେ କମେଣ୍ଟରେ ସେୟାର କରବେ। ଯେନ୍ଟା କି ଗୁଟେ 12 ଟଙ୍କା ପଡ଼୍ସି ଆର୍ ଗୁଟେ 360 କି 365 ହେନ୍ତା ପଡ଼୍ସି ଦୁଇଟା ଯୋଜନା। ତ ଆଜି ଆମର୍ ଗାଁର ଏମ୍ଇ ସ୍କୁଲ ବି ଦେଖିଲେ, ଆପଣମାନଙ୍କୁ ଭଲ୍ ଲାଗିଥିବା ଆଶା କରୁଛେଁ। ଯଦି ଭଲ୍ ଲାଗିଛେ କିନି ଗୁଟେ ଲାଇକ୍ ନିଶ୍ଚୟ କରିଦେବେ। ଆରୁ ଯଦି ମୋର୍ ଭିଡ଼ିଓ ଦେଖୁଛନ୍, ଏତ୍କି ଟାଇମ୍ ହେଲାନ ଆର୍ ମୋର୍ ଭିଡ଼ିଓରେ ଲାଇକ୍ଟେ ନାଇଁ କରବାର୍, ତ କାଣା କରୁଛନ୍? ଜଲ୍ଦି ଜଲ୍ଦି ଯାଇକରି ଲାଇକ୍ଟେ କରିଦିଅନ୍। ବିଲକୁଲ ମୁଫ୍ତ, ମୁଫ୍ତ, ମୁଫ୍ତରେ ହେସି ଗୁଟେ ଲାଇକ୍। ଆରୁ ଚ୍ୟାନେଲ୍ରେ ଯଦି ନୂଆ ଆସିଛନ୍ ଆର୍ ପୁରୁଣା ବି ଅଛନ୍, ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତ କାଣା ଦେଖୁଛନ୍? ଜଲ୍ଦି ସେ ସବସ୍କ୍ରାଇବ୍ କରିଦିଅନ୍, ଯଦି ମତେ ସବୁଦିନ ଭେଟବା ଲାଗି ଚାହୁଁଛନ୍ ବେଲେ। ଆର୍ ଆଜକାଲ୍ ତ ମୋର୍ ଭିଡ଼ିଓର ଠିକ୍ ଠିକନା ନାଇଁ ନା, କେତେବେଲେ ଆସ୍ବା କେତେବେଲେ ନାଇଁ। ତ ଆଗ ସିନା 6 ବଜେ 7 ବଜେ ଭିତରେ ଆସି ଯାଉଥିଲା, ଆପଣମାନେ ଜାନି ପାରୁଥିଲେ। ତ ଭିଡ଼ିଓ ଯଦି ସବସ୍କ୍ରାଇବ୍ କରିଥିବେ ଚ୍ୟାନେଲ୍କେ, ଆରୁ ଯଦି ବେଲ୍ ଆଇକନ୍କେ କ୍ଲିକ୍ କରି କରି ରଖିଥିବେ ବେଲେ କିନି ମୋର୍ ଯେତେବେଲେ ବି ମୁଇଁ ଭିଡ଼ିଓ ଦେମି, ନୋଟିଫିକେସନ୍ ଆପଣମାନଙ୍କୁ ଜଲ୍ଦି ସେ ଜଲ୍ଦି ମିଲିଯିବା। ତ ସେଥିର୍ ଲାଗି ସବସ୍କ୍ରାଇବ୍ କରି କରି ରଖିଦେଇଥିବେ। ଆରୁ ଇଟା ଗୁଟେ ସାର୍ଟ ଦେଖ, ଯେନ୍ଟା କି ମୁଇଁ କିଣିଛେଁ କାଲି, କାଲି ନାଇଁ, ପରଦିନ କିଣିନି ଦୁଇଟା ଡ୍ରେସ୍। ଆରୁ ଯେନ୍ଟା ଗୁଟେ ପିନ୍ଧିଛେଁ ଆରୁ ଯେନ୍ଟା ଗୁଟେ ଦେଖଉଛେଁ, ଇଟା ଗୁଟେ ହଲଦିଆଟା ଆର୍ ଗୁଟେ ଗୁଲାପି କଲର୍। ଶସ୍ତାଟା କହ, ବହୁତ ମେହେଙ୍ଗାଟା ତ ମୁଇଁ ପିନ୍ଧେ ନାଇଁ, ଜାନିଛନ୍ ମୁଇଁ କେତେ କଞ୍ଜୁସଟା। ତ ଦୁଇଟା ଶସ୍ତା ଶସ୍ତାଟା ଡେଲି ୟୁଜ୍ ଲାଗି ହାଲକା ଫୁଲକା ଲାଗ୍ସି ବୋଲିକରି କିଣିଛେଁ। ଆର୍ ଜଣେ ମତେ କମେଣ୍ଟ ବି କରିଥିଲେ, "ଦିଦି, ଶାଢ଼ୀ ପିନ୍ଧିକରି ଭିଡ଼ିଓ କରବ, ବହୁତ ଭଲ୍ ଦିଶବ" ବୋଲିକରି। ତ ମୁଇଁ ଜାନିଛେଁ, ଶାଢ଼ୀ ପିନ୍ଧିକରି ଭିଡ଼ିଓ କଲେ ବୋଲି ନାଇଁ, ଭିଡ଼ିଓ ନାଇଁ କଲେ ବି ଭଲ୍ ଦିଶସି। ହେଲେ କିନି ଶାଢ଼ୀ ପିନ୍ଧିଲେ କିନି ଅନକମ୍ଫର୍ଟେବଲ୍ ଲାଗ୍ସି ମତେ ଭିଡ଼ିଓ ସାମ୍ନାକେ ଆସ୍ବା ଲାଗି। ତ ସେଥିର୍ ଲାଗି ବୋଲିକରି ମୁଇଁ ଡ୍ରେସ୍ କିଣିଛେଁ। ଇ ଆଡ଼ୁ ସେ ଆଡ଼ୁ କେନିକେ ଦିଶୁଛେ, କେନିକେ ନାଇଁ ବୋଲିକରି। ଆର୍ ଆମେ ତ ଗାଁ ଗହଲିଆ ଲୋକ୍, ଟିକେ ଟାଉନ୍ରେ ଥିତୁ ବେଲେ କିନି ଯେନ୍ ସାଇଡ଼୍ ଟିକେ ରଛେ ଦିଶଲା ବେଲେ ବି ସେଟା କିଛି କଥା ନାଇଁ ସେ। ହେଲେ ଗାଁ ଗହଲିରେ ସେ ଜିନିଷଟା ନାଇଁ ବୁଝନ୍। ତ ସେଥିର୍ ଲାଗି ବୋଲିକରି ମୁଇଁ ଟିକେ ଡ୍ରେସ୍ କିଣି ପକେଇଛେଁ, ଯେନ୍ତା ଭିଡ଼ିଓ କଲେ ବି କିଛି ଅସୁବିଧା ନାଇଁ ହେବା ବୋଲିକରି। ତ ଏନ୍ତା ନାଇଁ ସେ ଶାଢ଼ୀ ବି ନାଇଁ ପିନ୍ଧେ ବୋଲିକରି, ଶାଢ଼ୀ ବି ଦିନେ ଛନେ ଦିନେ ଛନେ ପିନ୍ଧମି କେବେ କେବେ, ସବକର୍ ମନ୍ ରଖବାର୍ ଲାଗି। ଆରୁ ଇଟା ମୁଇଁ ସବୁ ପୁରୁଣା ଡ୍ରେସ୍ ମାନେ ଚହତି ସାରିଥିଲି ନା ଲାଇଟ୍ ଗଲା ବେଲକେ। ଆରୁ ଇଟା ଲାଇଟ୍ ଆସ୍ଲା ପରେ ନୂଆଟା ମାନକେ ଚହତି ପକଉଛେଁ, ଯେନ୍ଟା କି ଆମେ ପିନ୍ଧିକରି ଗାଁ ଯାଇଥିନୁ ହେଦିନ। ତ ଆମର୍ ତି ଆଇରନ୍ ନାଇଁ ନା ବୋଲିକରି କିନି ମୁଇଁ ହେଥିର୍ ଲାଗି ବୋଲିକରି ହାତେ ନା ଆଡ଼ଜଷ୍ଟ କରିକିନା ସବୁ କିଛି ଗୁଛେ ପକଉଛେଁ। ଏଇଥର ଆଇରନ୍ ଟି କିଣିମି ଯଦି କେନ୍ ବାଟେ ଯଦି ବାହାରକେ ଯିମି ବେଲେ। ତ ଇଟା ଗୁଟେ ଶାଢ଼ୀ, ଯେନ୍ଟା କି ମତେ ଜଣେ କମେଣ୍ଟ କରିଥିଲେ, "ଦିଦି, କେତେ ଟଙ୍କା ଦେଲ?" ବୋଲିକରି। ତ ଇ ଶାଢ଼ୀଟା କିନି ଆମେ ଯେତେବେଲେ ମୋର୍ ଡେଢ଼ ଶାଶୁ ଘର୍ ଯାଇଥିନୁ ଫୁରସୁଣ୍, ତାକର୍ ଝିଅର କୁଣା ବୋରି ଥିଲା ସେ ଭାଞ୍ଜିର, ତ ହେତେବେଲେ ସେମାନେ ଦେଇଥିଲେ ମତେ ଇଟା ଗିଫ୍ଟରେ। ତ ଭଲ୍ ଲାଗ୍ସି ମତେ ଦେଖବାରେ ହେଭି ଆରୁ ପିନ୍ଧବାରେ ପୁରା ହାଲକା, ତ ହେଥିର୍ଲାଗି ମତେ ବହୁତ ଭଲ୍ ଲାଗ୍ସି। ତ ମୁଇଁ ଇଟା ଡେଲି ୟୁଜ୍ କରବା ଲାଗି ବାହାର୍ କରି ପକେଇଛେଁ, ଖାସ୍ କରି ଭିଡ଼ିଓ କରସି ବୋଲିକରି ଇ ଶାଢ଼ୀଟା ବାହାର୍ କରି ପକେଇଛେଁ, ନାହେଲେ ତ ହେ 100-200 ଟଙ୍କିଆ ଶାଢ଼ୀରେ ଆମେ କାମ୍ ଚଲେଇ ଦେସି। ଜାନିଛନ୍ ତ ମୁଇଁ କେତେ କଞ୍ଜୁସଟା। ତ ସବୁ ପୁରୁଣାଟା ମାନକେ ଇଟା ରଖି ପକଉଛେଁ, ଆର୍ ଚହତି ଥିଲେ ତ ରଖବାକେ ପଡ଼ବା ଏଖା, ଆର୍ ନାଇଁ ରଖଲେ ଫେର୍ କିଏ ରଖବା କହ? ଆମର୍ ତ ହେ କାମ୍ ଏଖା, ଘର୍ ସଫା କର, କପଡ଼ା ଲତା ସଫା କର, ଚହତହ, ଗୁଛାହ, ରଖ, ରନ୍ଧାବଢ଼ା କର, ଖାଅ ପିଅ, ଖୁରିନା ମାଜ, ସରଲା। ତ ପୁରୁଣାଟା ମାନକେ ରଖିଦେଲି, ତାପରେ ଇନ ନୂଆଟା ମାନକେ ବି ରଖିଦଉଛେଁ। ଆର୍ ଯଦି ନୂଆଟା ମାନକେ ନାଇଁ ରଖଲେ କିନି ଚାଟି ହେଇଯାଏସି ଜଲ୍ଦି ସେ। ଆମର୍ ଘରେ ସବୁ ଜାଗାରେ ପୁରା ଚାଟି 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 ହଉଛେ। ତ ହେଥିର୍ ଲାଗି ବୋଲିକରି ମୁଇଁ ସବୁକେ ରଖି ପକାନି। ଆର୍ ଇଟା ଆୟୁ କୁରକୁରି ନେ ପପକର୍ନ ଘିନି କରି ଆସିଥିଲା, ତ ସେ ସେଟା ଦେଖଉଥିଲା, "ପପକର୍ନ ଖାଇବେ କେଁ, ପପକର୍ନ ଖାଇବେ କେଁ?" ବୋଲିକରି। ତ ମୁଇଁ ସବୁ ରଖି ପକାସି, ତାପରେ କଥା ହେମି ଆପଣମାନଙ୍କର ସାଙ୍ଗେ। ସଙ୍ଗୀତ ସାରନି, ଆରୁ ଇଟା ଆୟୁ ଅଂଶିକା ଆନି କରି ଆସିଛନ୍। ଦେଖଲେ ପପକର୍ନ, ଆରୁ ମତେ କିଏ ବେଶୀ ଭଲ୍ ପାଏସି ଯେ ଏବେ ଜଣା ପଡ଼ିଯିବା। ମୁଇଁ କାଣି ବୁଢ଼ୀ ହେମି ଆର୍ କିଏ ମତେ ପପକର୍ନ ଖୁଏଇଦେବା ଯେ। ମତେ ଆୟୁ ବେଶୀ ଭଲ୍ ପାଏସି ନା ଆୟୁ? ତୁଇ ମତେ ଭଲ୍ ପାଏସୁ କେଁ? ଗୁଟେ ଖୁଏଇ ଦେ ହେନ୍ତା ହେଲେ, ଭଲ୍ ପାଏସୁ ନା। ମତେ ଖୁଏଇ ଦେ। ମତେ ଖୁଏଇ ଦେ। ମତେ। ମତେ ଦୁଇ ଲୋକ୍ ଭଲ୍ ପାଏସନ୍ ତ। ମତେ ଦୁଇ ଲୋକ୍ ଭଲ୍ ପାଏସନ୍ ନି? ହଁ। ଦୁଇ ଲୋକ୍ ଭଲ୍ ପାଏସନ୍। ହେ। ଓଇ, ଓଇ, ଓଇ। କମେଡି ଗୁଟେ ବାହାରିବା ଯେ ମୋର୍ ଟୁକେଲ, ତାର୍ ଦିନେ। ନି ଗୋ। ନି ଗୋ ମା। ଇଟା ଅମ୍ମା ହେ। ନେ। ଯେତେକ୍ ମାଡ଼ କିନି ମୋର୍ ମା ମତେ ନାଇଁ ଦେଇଥିବା, ମୋର୍ ଇ ମା ମତେ ହେତ୍କି ମାଡ଼ ଦେଲା ନା। ଶୁଏ ନାଇଁ ଦି ମତେ, ଦୁଇ ପହରେ ହଉ, ରାତି ହଉ କିନି, ନାକ୍କେ ଏନ୍ତି ଏନ୍ତି କରୁଥିବା, ଟୁಣ್କେ ଘିଚି ପକଉଥିବା, ଦାଁତ୍କେ ଚାବି ପକଉଥିବା, ଗାଲ୍କେ ଚାବି ପକଉଥିବା, ଆଁଖ୍କେ ହିଟେ ପକଉଥିବା, ତାପରେ ମୁଣ୍ଡର୍ ବାଲ୍କେ ଗୁଟେ ଗୁଟେ କରି ଘିଚି ପକଉଥିବା। ଖାଲି ମତେ ପିଟୁଥିସି ନା, କି ଗୋ? ବନେ କରସ ଏଟା, ପିଟବାଟା ବନେ କେଁ? ମାକେ ପିଟସନ୍? ନେ, ନେ। ହଏ ବୋଲସି। ନେ। ଆୟୁ କେନ୍ତା କେବେ ନାଇଁ ପିଟେ ମତେ। ଆୟୁ କେନ୍ତା ମତେ କେବେ ନାଇଁ ପିଟେ। ଆଉ ତୁଇ ଯେ ମତେ ପିଟସୁ। ଇଟା ନା ଆମ୍ମା ମତେ ପିଟସି। ମତେ ଛାଡ଼ି କରି ଛନେ କି ନାଇଁ ରହିପାରେ କି ନି ଗୋ? ବାପା। ମତେ ଛାଡ଼ି କରିକି ନି 1 ମିନିଟ୍ ବି ନାଇଁ ରହିପାରେ। ପୁରା ସବୁବେଲେ ଖାଲି ମେ, ମେ, ମା, ମା, ଉ, ଉ, ମା, ମା, ଉ, ମା, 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 ମା କରୁଥିସି ନା। ଗାଧି ଗଲେ ବି କିନି କାନ୍ଦୁଥିସି। ଖାଲି ମକା ମା ଧର୍, ମା ଧର୍, ମା ଧର୍ ବୋଲି ନାଇଁ ଗୋ। ଚାଲନ୍ ଫେର୍ ମୁଇଁ ରଖ୍ସି, ରାଏତ୍କେ କଥା ହେମି। ଏବେ ହେଇଗଲା ନା ରାତି ଟାଇମ୍, ଆରୁ ମୁଇଁ ରନ୍ଧା ବଟେ କିଛି ବି ନାଇଁ ଦେଖାଲି ନା। ତାପରେ ଭିଡ଼ିଓ ଅଫ୍ କରିଦେନି। ତ ଏବେ ଟିକେ ଟାଇମ୍ ମିଲଲା, 8 ବାଜଲା ନା କହ। ତ ବହୁତ ଦିନରୁ ରିକ୍ୱେଷ୍ଟ ଆସିଲା, ଦିଦି ତମେ ଫେସ୍ ପ୍ୟାକ୍ ଲଗାସ ଯେ ଟିକେ ବତାବ ବୋଲିକରି। ତ ମୁଇଁ ଆଜି ଲଗଉଛେଁ ବେଲକେ ମୋର୍ ମୁହଁ ପୁରା ଦେଖ କେତେ କଲା ଦିଶୁଛେ କି ନି, ରିଅଲ୍ରେ ପୁରା କେତେ କଲା ହେଇଗଲା। ତ ହେଥିର୍ଲାଗି ମୁଇଁ ଭାବଲି ଚାଲ ଆଜ୍ ଫେସ୍ ପ୍ୟାକ୍ ଟିକେ ଲଗେଇ ହେଲେ ପକାସି ବେନି। ତ ଆଜ୍ ଫେସ୍ ପ୍ୟାକ୍ ଲଗାମି, ଚାଲନ୍ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରସି ମୁଇଁ କେନ୍ତା କେନ୍ତା ଲଗାସି ଯେ। ତ ମୁଇଁ ଆଘେ ଆପଣମାନେ ଦେଖି ପକନ୍ ଯେ ମୁଇଁ କେନ୍ତା ଫେସ୍ ପ୍ୟାକ୍ ବନାସି। ହେନ୍ତା ନାଇଁ, ସେ ନର୍ମାଲ୍ ଯେନ୍ତା ସମସ୍ତେ ଲଗାସନ୍ ହେନ୍ତା, ତ ହେନ୍ତା ମୁଇଁ ବି ବନାସି। ତ ଆପଣମାନେ ଦେଖି ପକନ୍, ତାପରେ ଯାଇକରି ଭିଡ଼ିଓ, ଫେସ୍ ପ୍ୟାକ୍ ଲଗାମି, ତାପରେ ଆପଣମାନଙ୍କୁ ଦେଖାମି। ଆର୍ ଏବେ ଦେଖି ତ ରିଅଲ୍ ସ୍କିନ୍, ଆରୁ ତାପରେ ଦେଖିବେ, ଫେସ୍ ପ୍ୟାକ୍ ଲଗାଲା ପରେ କେନ୍ତା ଦିଶମି ଯେ। ତ ଦେଖି ପକନ୍ ପହେଲା। ତ ଇନ ଗୁଟେ ନେଇଛେଁ ମୁଇଁ ଛୋଟିଆ ସେ ଲବରର, କାଣା କସନ୍ ଯେ ମୁଇଁ ବି ନାଇଁ ଜାନେ। ତ ଗିନା ମାନେ କିନି ସବୁ ଖାଇ ଖୁଆ ସାରି କରି ସବୁ ମଇଲା ହେଇକରି ପଡ଼ିଥିଲା, ତ ସେଥିର୍ଲାଗି କିଛି ବି ଗିନା ନାଇଁ ଥିଲା। ତ ମୁଇଁ ଭାବଲି ଚାଲ ଇଥି ହେଲେ ବନେଇ ପକାସି ବେନି। ତ ପହେଲା ମୁଇଁ ବେସନ୍ ଦେଲି, ତାପରେ ହଲ୍ଦି ଗୁଣ୍ଡ, ତାପରେ ଇଟା, ବେସନ୍ ଅଧା ଚାମଚ, ହଲ୍ଦି ଗୁଣ୍ଡ ଗୁଟେ ଚୁଟକି ଟିକେ ବାଗି, ତାପରେ ମୁଲତାନୀ ମିଟ୍ଟି 1 ଚମଚ ହିସାବ କରିକିନା ଲଗାବେ। ଆର୍ ତାପରେ ଇଟା ନିମ୍ ପାଉଡର ଦେନି, ଯେନ୍ଟାକି ମୁଇଁ ନିଜେ ବନେଇଛେଁ, ରେଡିମେଡ୍ ଘିନି ନି ଆନବାର୍। ତାପରେ ଗୁଲାପ ଜଲ୍, ଆରୁ ଗୁଲାପ ଜଲ୍ ଯଦି ବେଶୀ ଅଛି ବେଲେ ଖାଲି ଗୁଲାପ ଜଲ୍ରେ ବି କରିପାରବେ, ଆର୍ ଯଦି ବେଶୀ ନାଇଁ ନା ବେଲେ, ପାଏନ୍ ଟିକେ ବି ଦେଇପାରବେ। ଆରୁ ଲେମ୍ବୁ ରସ୍ ଟିକେ ଦେସନ୍ ବି, ଲେମ୍ବୁ ରସ୍ ନାଇଁ ବି ଦେବେ, ସ୍କିନ୍କେ ଜଲସି, ମୁଇଁ ତ ନାଇଁ ଦିଏଁ। ତାପରେ ଇନ ହେଲା, ତାପରେ ପାଣି ଆରୁ ପାଏନ୍ ଦେଇକରି ଏଟାକେ ଭଲ୍ କରି ମିକ୍ସ କରିଦେମି। ଆର୍ ଯେତେବେଲେ ଆମେ ବ୍ଲିଚ୍ କରସୁଁ କିନି, ଯଦି ଧରି ନିଅ ଯେ କାହିଁ ଯଦି ଫଙ୍କସନ୍ ଯିବାର ଅଛି ବେଲେ ଲେମ୍ବୁ ରସ୍ ଦେଇକରି କେବେ କେବେ ବ୍ଲିଚ୍ କଲେ ବି ହେସି। ତ ମୁଇଁ ହେନ୍ତା ବି କରସି କେବେ କେବେ, ହେଲେ ସେଟା ଟିକେ ଲାଗି 10-15 ମିନିଟ୍ ଲାଗି, ଆର୍ ଶୁଖବାର୍ ଲାଗି ସେଟା ନାଇଁ ଦିଏ, ନାହେଲେ ମତେ ମୋର୍ ସ୍କିନ୍କେ ଜଲସି। ତ ଇନ କିନି ଇଟାକେ ଭଲ୍ କରି ପାଏନ୍ ଟିକେ ଦେଇକରି ଯେତେ ମୋର୍ ମୁହଁରେ ଲାଗ୍ବା ସେ ହିସାବରେ ମୁଇଁ ବନାମି। ଆରୁ ଆପଣମାନେ ଯଦି ଚାହୁଁଛନ୍ ବନାବାର୍ ଲାଗି ବେଲେ ବନେଇ ପାରବେ, ହେନ୍ତା କିଛି ଇଫେକ୍ଟ ନାଇଁ କରେ, ଖରାପ ଇଫେକ୍ଟ। ମୁଇଁ ତ ହେନ୍ତା ବି ଲଗାସି। ଆରୁ ମୋର୍ ଅଏଲି ସ୍କିନ୍ ଅଛେ, ମୁଇଁ ଆଗରୁ ଏଖା କହିଦଉଛେଁ, ଯାହାର କାଣା କହେସନ୍ ଏଟା ଯେ ମୁଇଁ ନାଇଁ ଜାନେ, ଶୁଖା ସ୍କିନ୍ ଯାହାର ଅଛେ ବେଲେ, ଯାହାର ଅଏଲି ସ୍କିନ୍ ନାଇଁ ନା ବେଲେ ସେମାନଙ୍କର୍ ଲାଗି ମୁଇଁ କହି ନାଇଁ ପାରେ। ହେଲେ ଯାହାର ଅଏଲି ସ୍କିନ୍ ଅଛେ ବେଲେ କିନି ତାହାର୍ ଲାଗି ଇଟା ପୁରା ବେଷ୍ଟ ଜିନିଷ୍। ମୁଇଁ ତ ମସ୍ତ ଲାଗ୍ସି ମତେ ଲଗାଲା ପରେ, ଆରୁ ମୋର୍ ସ୍କିନ୍ ପୁରା କ୍ଲିନ୍ କ୍ଲିନ୍ ବି ଲାଗ୍ସି। ତ ଇଟା ତ ବନି ଗଲା ନା, ତ ଚାଲନ୍ ଫେର୍ ଲଗାମା, ଆରୁ ତାପରେ ଦେଖାମି ମୋର୍ ସ୍କିନ୍ଟା କେନ୍ତା ଦିସ୍ବା ଯେ ଇଟା ଲଗାଲା ପରେ। ତ ଦେଖିଲେ ତ କେନ୍ତା ମୁଇଁ ଫେସ୍ ପ୍ୟାକ୍ ବନାସି, ଆରୁ ମୁଇଁ ଇଟା ଚାମଚରେ ଟିକେ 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 କରି ଲଗେଇ ପକାସି। କେନ୍ତା ଦିଶୁଛେଁ? ଚୁଡ଼େଲ୍ ବାଗି ନି? ତ ତ ସବୁ ବାଟେ ଲଗେଇଦେଲି ଇଟା ମୁହୁଁରେ, ଆରୁ ପୁରା ଚୁଡ଼େଲ ବାଗି ଲୁକ୍ ବି ହେଇଗଲାନ ମୋର୍। ମୋର୍ ଅଂଶିକା ଥିଲେ ଏଛେନ୍ ଦେଖିଥିତି, ସେ ନୈନା ତାର୍ ସାନ ମା ଘରକେ ଯାଇଛେ, ପୁରା ଡରି ଯାଏସି ଏନ୍ତା ମୁଇଁ ଯେନ୍ ଦିନ ବି ଲଗାସି। ଆର୍ ଇଟା ଏକ୍ଚୁଆଲି ସକାଲ ବେଲେ ଲଗେଇ କରି ଗାଧବାଟା, ହେଲେ ମୋର୍ ପାଖେ ଟାଇମ୍ ନାଇଁ ହୁଏ ସକାଲ ବେଲେ, ତ ହେଥିର୍ ଲାଗି ବୋଲିକରି, ଆର୍ ଫିର୍ ଆମେ ବାହାରକେ ଗାଧି ଯାଏସୁଁ, ଥୋଡ଼ି ନା ଏନ୍ତା ବୋଲେ ଇଟା ଲଗେଇ କରି ମୁଇଁ ଗାଧି ଯିମି, ତ ହେଥିର୍ ଲାଗି ମୁଇଁ ରାତିର୍ ବେଲେ ଲଗେଇ ପକାସି। ଆରୁ ଇଟା ମୁଇଁ ଶୁଖଲା ପରେ ଧୁଇମି ଆର୍ ଆପଣମାନଙ୍କୁ ଦେଖାମି ଯେ ମୋର୍ ଫେସ୍ କେତେ ଦୂର ତକ୍ କ୍ଲିନ୍ ହେଲା ବୋଲିକରି। ତ ଚାଲ ଦେଖ, ଟିକେ ଟିକେ ଶୁଖି ଗଲା ନା, ଆର୍ ମୁଇଁ ବେଶୀ ଟାଇମ୍ ଆର୍ ୱେଟ୍ କରି ନାଇଁ ପାରେ ନା, ମତେ ଚମଡ଼ା ପୁରା ଘିଚଲା ଘିଚଲା ବି ଲାଗଲା ନା, ତ ମୁଇଁ ପହଲା ଧୁଇ ପକାସି, ତାରପରେ ଯାଇକରି ଦେଖଉଛେ ଆପଣମାନଙ୍କୁ। ତ ମୁଇଁ ଧୁଇ କରି ଆସି, ପୁରା ଏନ୍ତା ଶୁଖଲା ପରେ ଯାଇକରି ଆପଣମାନେ ଧୁଇବେ ଯଦି ଧୁଉଛନ୍ ବେଲେ। ଆରୁ ଏନ୍ତା ଏନ୍ତା ଆହିସ୍ତା ଆହିସ୍ତା ଘସି ଘସି କରି ଧୁଇବେ। ମୁଇଁ ଘରେ ଅଛେ, ନାହେଲେ ତ ଧୁଇ କରି ଦେଖାତି, ଆରୁ ଯଦି ଦିନ ବେଲେ ହେଲେ ଧୁଇ କରି ଦେଖାତି, ବାହାରକେ ଯିମି, ଧୁଇ କରି ଆସମି। ତ ଏନ୍ତା ଆରାମସେ ଟିକେ ଟିକେ ଘସି ଘସି କରି ଧୁଇବେ, ପାଏନ୍ ଟିକେ ଓହ୍ଲାଥିବେ, ତାପରେ ଏନ୍ତା ଧୀରେ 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 ଘସି ଘସି ଧୁଇବେ। ତ ଇଟା ସବୁ ମୁଇଁ କ୍ଲିନ୍ କରି କରି ଆସି, ତାପରେ ଯାଇକରି ଦେଖଉଛେ ମୋର୍ ରିଅଲ୍ ଫେସ୍। ଟାଣାଂ! ତ ଦେଖିପାରୁଥିବେ, ମୋର୍ ଫେସ୍ ପୁରା ଧୁଇଦେଲି, ଆରୁ ଟୋଟାଲ୍ ଧୁଇବାର ଭିତରେ କିନି ଡ୍ରେସ୍ ମୋର୍ ଭିଜିଗଲା ବୋଲିକରି ସେଥିର୍ଲାଗି ମୁଇଁ ଡ୍ରେସ୍ ଫେର୍ ଚେଞ୍ଜ କରିଦେନି। ତ ଆପଣମାନେ ଭାବୁଥିବେ ଯେ ସ୍କିନ୍ରେ ଯେନ୍ ଲଗାନି ମୁଇଁ, ତ ସେଥିର୍ ଫାଇଦା କାଣା ସବୁ ଅଛେ, ଇଫେକ୍ଟ କାଣା ସବୁ ଅଛେ, ତ ସେଥିର୍ଲାଗି କାଏଁଥିର୍ ଲାଗି ଲଗାନି ବୋଲି ତ ଭାବୁଥିବେ। ତ ଆପଣମାନଙ୍କୁ ସେଟା କ୍ଲିୟର୍ କରିଦେବାଟା ନିହାତି ଜରୁରୀ। ତ ମୁଇଁ ପାଉଡର୍ ମାନେ କିଛି ବି ନାଇଁ ଲଗାବାର୍, ଖାଲି ଜଷ୍ଟ ଫେସ୍କେ ପୁଛି ପକେଇଛେଁ। ତ ନାହେଲେ ମୁହଁ ଟିକେ ଟାଇଟ୍ ଟାଇଟ୍ ଲାଗ୍ସି, ଟିକେ ଭଲ୍ ନାଇଁ ଲାଗେ। ତ ମୁଇଁ ଭାବଲି ଚାଲ କ୍ରିମ୍ ଟିକେ ଲଗେଇଦେସି ମୁହଁରେ। ତ ମୁଇଁ ହେନ୍ତା ଏକା କରସି, ଯେବେ ବି ଯଦି ଜାଣା ବି ଲଗାମି ବେଲେ କିନି ଏନ୍ତା କ୍ରିମ୍ ଟିକେ ଲଗେଇଦେସି। ଆରୁ ମୁଇଁ ଘରେ ଏଖା ଯେନ୍ ମୁଇଁ ମୋର୍ ମାଇଣ୍ଡରେ ଟିକେ ପସଲା, ତ ସେ ହିସାବରେ ମୁଇଁ ଆଜି ଗୁଟେ ଫେସ୍ ପ୍ୟାକ୍ ମୋର୍ ମନରେ ଏଖା ଇ କରିକିନା ବନେଇଛେ। ଆର୍ ମୋର୍ଟା ମୁଇଁ ସବୁଦିନ ଲଗାସି, ସବୁଦିନ କେବେ କେବେ ଲଗାସି। ତ ଆଜି ସେଟା ଆପଣମାନଙ୍କ ସାଙ୍ଗେ ବି ମୁଇଁ ସେୟାର କରିଦେନି। ତ ଆପଣମାନେ ଭାବୁଥିବେ କାଣା ଫାଇଦା ଅଛେ ବୋଲି। ନିମ୍ ପାଉଡରର ଫାଇଦା, ଯେନ୍ଟା ଆମର୍ ସ୍କିନ୍ରେ ବ୍ୟାକ୍ଟେରିଆ ଥିସି, ସେଟାକେ ଖତମ୍ କରବା ଲାଗି ନିମ୍ ପାଉଡର। ପିତା ଜିନିଷ୍ କିନି ସେଥିର୍ ଇଫେକ୍ଟ, ନିମ୍ ପାଉଡରର ଇଫେକ୍ଟ ତ ଆପଣମାନେ ଜାନିଥିବେ, ବ୍ୟାକ୍ଟେରିଆକେ ମାରବାରେ କାମ୍ ଦେସି। ହଲ୍ଦି ଆମର୍ ସ୍କିନ୍ ଲାଗି କେତେ ଫାଇଦା ଥିସି, ସେନ କାଣା କାଣା ଗୁଣ୍ ଥିସି ତ ମୁଇଁ ନାଇଁ ଜାନେ, ହେଲେ ସମସ୍ତେ ସ୍କିନ୍ରେ ହଲ୍ଦି ଲଗାସନ୍। ଆଗର୍ କାଲର୍ ଲୋକ୍ ବେଶୀ ଲଗଉଥିଲେ, ହେଟା ଜାନିଥିବେ। ତାପରେ ରହେଲା ମୁଲତାନୀ ମିଟ୍ଟି, ଯେନ୍ଟା କି ଆମର୍ ସ୍କିନ୍କେ ଗୁରା କରସି। ତାପରେ ରହେଲା ବେସନ୍, ଯେନ୍ଟା କି ଆମକେ ଆମର୍ ଯେନ୍ ସ୍କିନ୍କେ କ୍ଲିନ୍ କରବାରେ ଫାଇଦା, ସେଟା ଲାଭ୍ ଦେସି। ଆର୍ ଗୁଲାପ ଜଲର ଫାଇଦା ତ ଆପଣମାନେ ସମସ୍ତେ ଜାନିଛନ୍ ଏଖା। ଇ ସବୁ ଜିନିଷ୍କେ ନେଇକରି ମୁଇଁ ଗୁଟେ ଫେସ୍ ପ୍ୟାକ୍ ମୋର୍ ମନରୁ ବନାନି, ଆର୍ ସେଟା ଆପଣମାନଙ୍କ ସଙ୍ଗେ ମୁଇଁ ସେୟାର କରିଦେନି। ତ ଆଶା ଯେ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଗୁଟେ ଲାଇକ୍ କରିଦେବେ। ଆରୁ ଆପଣମାନେ ଯଦି କାଣା ଫେସ୍ ପ୍ୟାକ୍ ଲଗାସନ୍ ଆରୁ ଇଫେକ୍ଟିଭ୍ ଅଛେ, ତ ସେଠି ମତେ ନିଶ୍ଚୟ କମେଣ୍ଟ କରି କରି ବତାବେ ଆର୍ ନିଶ୍ଚୟ ମୋର୍ ସାଙ୍ଗେ ସେୟାର କରବେ, ଯେନ୍ତି ମୋର୍ ବି ସ୍କିନ୍ ଟିକେ ଗୁରା ହେଇଯିବା। ଆର୍ ଦେଖି ବି ପାରୁଥିବେ ପୁରା କେନ୍ତା ଦିଶଛେ, ଆଘୁ କେନ୍ତା ଦିଶୁଥିଲା, ଏବେ କେନ୍ତା ଦିଶଛେ, ତ ଡିଫରେନ୍ସ ଦେଖି ପାରୁଥିବେ। କ୍ରିମ୍ର ବି ଡିଫରେନ୍ସ ହେନ୍ତା କିଛି ନାଇଁ ସେ, ଆଘୁ ତ ହେନ୍ତା ବି ଆପଣମାନଙ୍କ ସାମ୍ନାରେ ହିଁ ମୁଇଁ କ୍ରିମ୍ ଲଗାନି କହ କିନି। ତ ଚାଲନ୍ ଫେର୍ ଆଜି ଭିଡ଼ିଓଟା ଆପଣମାନଙ୍କୁ ଯଦି ଟିକେ ବି ଭଲ୍ ଲାଗିଛେ ବେଲେ ଗୁଟେ ଲାଇକ୍ ନିଶ୍ଚୟ କରିଦେବେ। ଆର୍ ମୁଇଁ ଯେନ୍ ଫେସ୍ ପ୍ୟାକ୍ ଲଗାସି ସେଟା ମୋର୍ ମନରୁ ଏଖା ମୁଇଁ ଗଢ଼ିଛେଁ। ତ ସେଟା ମୁଇଁ ଆଜି ଆପଣମାନଙ୍କ ସାଙ୍ଗେ ସେୟାର ବି କରିଦିନି। ଆପଣମାନଙ୍କୁ ଭଲ୍ ଲାଗି ବି ଥାଇପାରେ, ଭଲ୍ ନାଇଁ ବି ଲାଗିଥାଇପାରେ। ତ ଚାଲନ୍, ଆଜି ଭିଡ଼ିଓଟା ଇନ ରହେଲା। ତ ଜୟ ମା ସମଲେଇ ଆରୁ ଜୁହାର ସମସ୍ତଙ୍କୁ, ଗୁଡ୍ ନାଇଟ୍ ଫେର୍, ଶୁଭରାତ୍ରି ଫେର୍। ତ ଚାଲନ୍ ସମସ୍ତେ ଶୁଇ ପଡ଼ମା, ଫେର୍ ସକାଲେ ଭେଟ୍ ଘାଟ ହଉଛେ। ତ ବାଏ ବାଏ, ଟେକ୍ କେୟାର।